ସବକୁ ଜୁହାର। ତ ମୁଇଁ ଏଜ୍ କରମି ମୋର୍, ଆମର ହେଲା ବେକ୍ ଆଉ ବାଇସେପ୍। ତ ପହିଲା ବେକ୍ ବେସଲେ ମୁଇଁ କରି ସାରିନ, PT କରି ସାରିନ, ଆଉ ଟିକେ ସ୍ପିକିଂ କରିଛେଁ ବସ୍। ତାରେ ମାରମି ଯେନ୍ 100 ସପାଟେ। जलवा है हमारा। ତ ଅଧା ମୋର୍ ସପାଟେ ଖତମ୍ ହେଇଗଲାନ, ମାନେ ଖତମ୍ ତ ହେଇଯାଇଛେ, 75 ସରିଯାଇଛେ, ଆଉ 25 ଅଛେ, ମାନେ 100 ସପାଟେ ଥିଲା ମୋର୍। ତ ଏଟା ମୋର୍ ଖତମ୍ ହେଲା 100 ସପାଟେ। ଏଛେନ୍ କର୍ମା ବେକ୍ ଆଉ ବାଇସେପ୍। ତା ସାଙ୍ଗେ ଟିକେ କ୍ରଞ୍ଚେସ୍ କରିଦେମା ବାସ୍। ହେତେ କରି ୱାର୍କଆଉଟ୍ ଖତମ୍ କର୍ମା। ଚାଲ ଦେଖୁଛେ। ତ ସପାଟେ ହେଇଗଲା କମ୍ପ୍ଲିଟ୍। ଏବଂ ବାହାରେ ପାଗ୍ କେନ୍ ଅଛେ ଦେଖି, ମାନେ ଲଗାତାର ଆମର ହେଇଛେ 2 ଦିନ ବର୍ଷା। आज, आज, अभी, अभी। ଆମର ନାଇଁ ପୁରା ହେଇଥିବା କେନ୍ କେନ୍ ଆଉ ଫେର୍ ଆମେ କହିପାରମି ଆମର ପାନି ବର୍ଷା ଅଛି ବୋଲି। Let's see କେନ୍ତା ପାଗ୍ ପୁରା ଅଛେ ଯେ ଦେଖୁଛେଁ ତମକୁ। ବାଇ ଦ we, no problem ହେବାର କଥା ତ କିଛି। ଏଇଟା ଅଛେ ପାଗ୍, ସବୁ କ୍ଷେତ ଭରି ଯାଇଛେ। ତମକୁ ଟିକେ ମୁଇଁ ସିନ୍ ଦେଖେଇ ପଦ୍ଦି। ମାନେ ପୁରା ଘର୍ ଦୁଆର୍ ନୁ ପାଏନ୍ ପୁରା। ହଁ, ଏନ୍ତା କିଛି ଅଛେ, ଏଟା ତ କମ୍ ପାଏନ୍ ଆଏ ଭାଇ, ଆଉ ଟିକେ ସ୍ପିଡ୍ ଆର୍ କଥା, ମାନେ ଆଉ ଟିକେ ବେଶୀ ପାଏନ୍ ଆଏସି। ପୁରା ଏଇ କ୍ଷେତ୍ ମାନେ ଦେଖ ଯେ, ସବୁ ଏଇ କ୍ଷେତ୍ ମାନେ ଅଛେ ନା, ସବୁ ପୁରା ବୁଡ଼ିଥିସି। ଯାଉଁ, ଆମର ଥିଲା ବେକ୍ ବେଶୀ ମାରମା, ତାର୍ ବାଦ୍ ଦେଖମା ଆଗକେ କାଁ ହେବା ଯେ। ତ ବେକ୍ ଲାଗି କର୍ମା, ପହିଲା ମୁଇଁ ବାରବେଲ୍ କର୍ମି, ବାକି ମୋର୍ ଫେଭରେଟ୍ ପୁଲ୍ ଅପ୍ ଆଏ, ଯେକା ପାନି ବର୍ଷା ହେଇଛେ ଛାଡ଼, ପୁଲ୍ ଅପ୍ ଯାଇ ନା ହୁଏ, ପହିଲା ବାରବେଲ୍ ଷ୍ଟାର୍ଟ କର୍ମା। ତ ଏଛେନ୍ ମୁଇଁ ପୁରା କରିମି ବାରବେଲ୍ ରୋ, ଯେନ୍ଟାକି ସିମ୍ପଲ୍ ପ୍ଲେଟ୍ ଧରିକରି ଆଉ ବାରବେଲ୍ ସାଙ୍ଗେ କରାହେସି। କାଣା ହେ? ତ ସାୟଦ୍ କିଏ ଗୁଟେ ଆଇଛେ ଲେଖା ଲାଗୁଛେ, ଦେଖୁଁ। ତ ବାହାରକେ କେବେ ବାହାରିଥିଲି ବୋଲେ କାଁ ହେଇଛେ? ପାଏନ୍ ଅଛେ କେଁ? ତ ଜୁତା ନେ ହାଲକା ଫୁଲକା ଭିଜିଛେ। କେ ଉଦା ଉଦା ଲାଗେ, ଟିକେ ଭଲ୍ ନାଇଁ ଲାଗେ ନା। ତ ଗାନ୍ଧୀ ମିଲିଗଲା। କିଛି ନା ଗୋଟେ ସେ ଯାହା କରବାର ଥିଲା, ଦୁଇ ଚାରଟେ। ପଛେ କର୍ମା ଏଟା, ଥାଅ। ତ ମାରମା ବେକ୍ ବାରବେଲ୍ ରୋ। ବେଶୀ ନାଇଁ କରେ। 20ର ତିନ୍ ସେଟ୍ କରମି। ତିନ୍ ସେଟ୍‌ର 20 ରିପିଟେସନ୍। ବେଶୀ ୱେଟ୍ ନାଇଁ ନି। ୱେଟ୍ ଟିକେ ନେଇଯାଉଁ। ଏନ୍ତା ଟିକେ ହାଲକା ଲାଗୁଛେ। ଘାଏ ତ ୱେଟ୍ ଖୋଲିଥିଲି ନା। ବାକି ଫେର୍ ବି ଇତାନ ଆଉ ଟିକେ ତ ୱେଟ୍ ମାରି ପାରମି। ଆଉ ଜଷ୍ଟ 3 3 6 କେଜି ଏଠି ହେଇଗଲା 26 କେଜି। ବେଶୀ ନାଇଁ, 15 ଥି 25 ମାରଲେ ବି ବହୁତ ମାରଲେ, 20 ଯିବାର ନାଇଁ ପଡ଼େ, ୱେଟ୍ ଟିକେ ବଢ଼ିଯାଛେ। ବାଇ ଦ we, ଫେର୍ ବି ଟ୍ରାଏ କର୍ମା, 60 ରିପିଟେସନ୍ 15, ମାନେ 20 ସେଟ୍‌ର, ସରି, 20 ରିପିଟେସନ୍‌ର ତିନ୍ ସେଟ୍ ଟ୍ରାଏ କର୍ମା, ଏତେ କଥା। ୱେଟ୍ ତ ନେଇ ନେବାର ସାର୍, ଭାଇ ଟିକେ ହାର୍ଡ ଲାଗୁଛେ। ହଁ, ହାର୍ଡ ହେଲେ କାଏଁ କାମ ଏଟା। ତ ଚାଲ, ଏଇଟା ତମକୁ ଲାଷ୍ଟ ସେଟ୍ ନଉଛେ, କରିବି ତ ହଉଛେ ବାକି। Finally back complete, bicep train କର୍ମା। ତାର୍ ବାଦ୍ କର୍ମା ଆମେ ବାଇସେପ୍। ଡମ୍ବେଲ୍ ପରେ ଧରମି। ଇଏ କର୍ମି ଦେଶୀ ୱାର୍କଆଉଟ୍। ଏଟା ବେଶୀ ନାଇଁ, ବାସ୍ 200ରୁ 300 କର୍ମି, ମାନେ 200ରୁ 300 ରିପିଟେସନ୍। ମାନେ ଫାର୍ଷ୍ଟ ସେଟ୍‌ରେ କଲି 90 ରିପିଟେସନ୍ କମ୍ପ୍ଲିଟ୍, ମାନେ ଦୁଇ ଜଣ ମିଶିକି 1, 2, 3, 4, ମାନେ 45, 45। ତ ପହେଲା ଦେଶୀ ଡମ୍ବଲ ୱାର୍କଆଉଟ କରମି, ତାର ବାଦ ହାଲକା 20ରୁ 15 ରେପିଟେସନ୍ କରି କରି ତିନ୍ ସେଟ୍‌ର ବାରବେଲ୍ ରୋ କରମି। ମାନେ ହେଇଟା ବାରବେଲ୍ ରୋ, ଆମର ବାଇସେପ୍ ଲାଗି। ମାନେ ଲମ୍ବା ବାରବେଲ୍ ଥିବା ଏଟା କରମି, ବତାଉଛେ କେନ୍ତା ଅଛି। ଯେ ଚଲୋ, ପହେଲା କମ୍ପ୍ଲିଟ୍ କର୍ମା ଦେଶୀ ୱାର୍କଆଉଟ ଡମ୍ବଲରେ। ନାଇଁ, ଅଧା କଲି ନ, ଦେଖିଥିବ ନ। 150 କମ୍ପ୍ଲିଟ୍, ଆଉ 150 ଖାଲି ପାଇନ୍ ହେଲା ନ ଦେଖଉଛେ। Let's see. ତ ଭାଇମାନେ, ଇଟା ଆମର ହେଇଗଲା ଆମର ଡମ୍ବଲର ଦେଶୀ ୱାର୍କଆଉଟ କମ୍ପ୍ଲିଟ୍। ତାର କରି ବାଇସେପ୍ କର୍ଲ। ତ ସିମ୍ପଲ୍। ମୁଇଁ ଆମର ସରି, ଇ ବାରବେଲରେ ଆମର ପ୍ଲେଟ୍ ଲଗାମି। ସିମ୍ପଲ୍ ସାନ ସାନ ପ୍ଲେଟ୍। Let's see. ବେଶୀ ନାଇଁ, ଓନ୍ଲି 2 କେଜି। 2 କେଜି ମାନେ ହେତେ ତ କାଫି ନାଇଁ ହୁଏ, ଥୋଡ଼ା ୱେଟ୍ ବଢ଼ାମି ଏଛେନ୍। 3 କେଜି। ତ ଭାଇମାନେ, କେବେ ବି ନା ଓଭର ୱେଟ୍ ୟା ଫିର୍ ଜ୍ୟାଦା ୱେଟ୍ ନାଇଁ ହୁଏ, ମାନେ ଯେତେ ତମେ ଭଲସେ ରେପିଟେସନ୍ ସେଟ୍ କରିପାରବ, ହେ ହିସାବେ ତମେ ୱେଟ୍ ନେବ। ବେଶୀ ଅଧିକା କାକି ସବ୍ କରବାର ନାଇଁନ, ୟା ତ କିଛି ଦେଖାବାର ନାଇଁନ। ଯେତେ ତମେ ୱେଟ୍ ଭଲସେ ରେପିଟେସନ୍ ଆଉ ସେଟ୍ କରିପାରବ, ସେ ହିସାବେ ୱେଟ୍ ନେବ। ତ ଏଇଟା ଆମର ହେଇଗଲା ୱେଟ୍। କେତେ ୱେଟ୍ ହେଇଛେ ଗା? 5 5 10, 3 3 6, 16 କେଜି ୱେଟ୍ ହେଇଛେ। 16 କେଜିରେ ମାରମି ବାଇସେପ୍ କର୍ଲ। ଏଇଟା ବି ସେମ୍ ହେନ୍ତା 15ରୁ 20 ରେପିଟେସନ୍ ତିନ୍ ସେଟ୍‌ର, ବେଶୀ ନାଇଁ, ହାଲକା ହାଲକା ମାରବା ପଡ଼ବା। ଜୁତା ଟିକେ ଖୋଲି, ହେନ୍ତା କି ମୋର୍ ଜୁତା ଭିଜି ଗଲାନ। ଗୋଡ଼ ନା ଭିଜି ଗଲେ ସେନ୍ତା ମୋରଟା ହେନ୍ତା ହେଇଯାଏସି, ଉଦା ହେଇଗଲି, ଗେଜ୍ ଗେଜା ହେଇଯାଏସି। ଆପଣ ବୁଝିପାରୁଛ କାଣା କହୁଛେଁ? ମାନେ ଅଛି କାଁ, ବର୍ଷା ମାସେ ଆମର କେଚରା ଖେଳିସି ବର୍ଷା ମାସରେ। ତୁମର କାମ ସେନ୍ତା କେହି ନାଇଁ କହିପାରେ। ତ ବାଇସେପ୍ କର୍ଲ କଲା ବେଲେ ବେଶୀ ନା ହଲା ହଲି ନାଇଁ କରବ, ପୁରା ଷ୍ଟ୍ରେଟ୍ ସିଧା। ଯେତିକି ଭଲସେ ନା ତୁମେ ବ୍ୟାଲେନ୍ସ କରିପାରବ ନା, ହେତେ ଭଲସେ ତୁମର ବାଇସେପ୍ ଟ୍ରେନ୍ ହେବା, ଏଟା ଜାଣିଥ ପୁରା। ଯେତିକି ଭଲସେ ତୁମେ ତୁମର ବାଇସେପ୍‌ଟା, ତୁମର ବାରବେଲ୍‌ଟା ବ୍ୟାଲେନ୍ସ କରିପାରବ, ହେତିକି ଭଲସେ ତୁମର ଇମ୍ପ୍ରୁଭମେଣ୍ଟ ଆସବା ତୁମର ମସଲ୍ସରେ। ବୁଝଛ ନା କାଣା କହୁଛେଁ? ହେ ହିସାବେ। ତ ପଛେ ପଛେ ବହୁତ ହାର୍ଡ ଲାଗ୍ସି। ଯେତ୍କି ବେଷ୍ଟ ଆଉ ରେପିଟେସନ୍ ଲଗେଇ ପାରବ, ଯେତେ ଭଲସେ, ହେ ହିସାବେ ୱେଟ୍ ନେବ, ବେଶୀ ୱେଟ୍ ବିଲକୁଲ ବି ନେବନି। ତ ବାଇସେପ୍ କର୍ଲ କମ୍ପ୍ଲିଟ୍ ହେଲା। Let's, ତାରପରେ ଲାଷ୍ଟ କ୍ରଞ୍ଚେସ୍। ତ ମୋର୍ ଲାଷ୍ଟ ହେଲା କ୍ରଞ୍ଚେସ୍। କ୍ରଞ୍ଚେସ୍ କରବାର ଆଗରୁ ମୁଇଁ ଗୁଟେ କଥା କହୁଛେଁ କି କହେସନ୍ କି ଲୋକମାନେ କ୍ରଞ୍ଚେସ୍ କଲେ ପେଟ୍ କମି ଯିବା ବୋଲି। ନାଇଁ, ପେଟ୍ ନାଇଁ କମେ। କ୍ରଞ୍ଚେସ୍ କଲେ ତୁମର ଏବସ୍, ମାନେ କ୍ରଞ୍ଚେସ୍ କଲେ ତୁମର ଏବସ୍‌ଟା ଦିଖବା। ମାନେ ତୁମର ଏବସ୍ ଯେନ୍ ଅଛି କେଁ, pack, six pack, six pack, six pack, ହେନ୍ତା ବୋଲସନ୍ ନା? ହଁ, ହେଟା ଭିଜୁଆଲ୍ ହେବା, ଆଉ ଟିକେ ଦିଶବା। ହେନ୍ତା ନାଇଁ କି କ୍ରଞ୍ଚେସ୍ କଲେ ପେଟ୍ କମିଯିବା, ଇଏ ନାଇଁ, ହେନ୍ତା ପେଟ୍ ନାଇଁ କମସି। ତୁମର ଏବସ୍ ଖାଲି ଦିଖବା, ହେତେ। ବେଶୀ ନାଇଁ, ଗୁଟେ ସେଟ୍‌ରେ ବାସ୍ 40 ରେପିଟେସନ୍ ଯାଉଛେ। ତାନୁ ଅତକା ଟିକେ ହାର୍ଡ, ମାନେ ଜାନିଛ କାଁ ହେସି ଯେ, କାଁ କରି ଦେଖ। ଟାଇମ୍ ଖତମ୍ ହେଇଗଲାନ। ବହୁତ କଡ଼ା ହେ। ଫିର୍ ଭି ଟ୍ରାଏ କର୍ମା 150। I will do 150 hit. मुझे पता है। ସରି, ମୁଇଁ ଜାନିଛି। ବାଇ ଦ we, Hindi ବି କେତେଲେ ହେଇଯାଏସି। जैसे कि आप उनका नाम है, आपको पता होगा। अबे साले। क्या यार ये डायलॉग बाजी, छोड़ो। फाइनली। 100 କମ୍ପ୍ଲିଟ୍। ବେଶୀ ନାଇଁ, ଆଉ 50ରୁ 150 ମାରମା, ମାନେ 50ରୁ 150, 150 ମାନେ ଲାଷ୍ଟ ମୁଇଁ 150 ବୋଲିଥିଲି। माफ करना, ये हमारा विलेन जैसा आवाज, मतलब अलग ही लेवल का तो है ना? नहीं। ଟିକେ ଲାଷ୍ଟ ରେପିଟେସନ୍ ଟିକେ ହାର୍ଡ ଲାଗ୍ସି ଭାଇ। ଟ୍ରାଏ କର ଫେର୍ ବି ଭଲସେ ଯିବାର୍ ଲାଗି, ମାନେ ଭଲସେ ଯାଉ ବୋଲି। ହେନ୍ତା କି ଯେନ୍ତା ପାରେ ଯେନ୍ତା କରିଦେବ। ତ ଫାଇନାଲି ଲାଷ୍ଟଟା କ୍ରଞ୍ଚେସ୍ କରିକି ମୋର୍ ୱାର୍କଆଉଟ୍ ହେଲା ଏଣ୍ଡିଂ, ମାନେ ଖତମ୍। ତ ଆଇଲେ ଏତ୍କି ଥିଲା, ମିଲମା ଗୋଟେ କେନ୍ସି ୱାର୍କଆଉଟ୍ରେ। ମାନେ ଖତମ୍ ନୁହେଁ, ଚାଲ ଆଉ କିଛି ତୁମକୁ ବତେଇ ଦଉଛେ କାଣା କାଣା। ଇଟା ଅଛେ ସିମ୍ପଲ୍ ଆମର ବାହାରର୍ ପାଗ୍, କାତେଇ ଜେର୍ ବାଲା ଗାଇସ୍, ମତଲବ ଆଉ ଗୋଟେ କଥା, ଯଦି ତମେ ଏଛେନ୍ ପହେଲା ପହେଲା ୱାର୍କଆଉଟ୍ ଷ୍ଟାର୍ଟ କରୁଛ, ତ ଏତ୍କି ହେଭି ଯିବାର୍ ନାଇଁନ। ପୁରା ସିମ୍ପଲ୍, ଯେତେ ତମେ ହାଲକା କରିପାରବ, ହେତ୍କି ହାଲକାରେ କର। ଯଦି ମୁଇଁ ମୋର୍ କହେମି, ତ ମୁଇଁ ପହେଲା ଏନ୍ତା ୱାର୍କଆଉଟ୍ ନାଇଁ କରିଥି ଏତେ ହେଭି। ପହେଲା ମୁଇଁ ରନିଂ କରଲି, ତା ସେଇ ରୋଡ଼ରେ ମୁଇଁ ଏନ୍ତା ହି ୱାର୍କଆଉଟ୍ କରୁଥିଲି, ମାନେ ପୁଷଅପ୍ ଫୁଷଅପ୍ ହେଇଗଲା, ପୁଲ୍ ଅପ୍, ହେନ୍ତାଟା ଷ୍ଟାର୍ଟ କରିଥିଲି। ମାନେ ହେଥିରୁ ମୁଇଁ ୱାର୍କଆଉଟ୍ ଷ୍ଟାର୍ଟ କରିଥିଲି। ସେନ୍ ପୁରା ହେତେ ବି ମାନେ ସାମାନ ନାଇନ, ଇକ୍ୱିପମେଣ୍ଟ ନାଇନ, ବାସ୍ କେତେଟା ବେଞ୍ଚ ଆଉ ଡମ୍ବଲଟେ ଅଛେ, ଆଉ କିଛି ବାରବେଲ୍, ହେତେ ମୁଇଁ ୱାର୍କଆଉଟ୍ କରିଦେସି। ବାଇ ଦ ୱେ, ପଛେ ଆଉ ମାନେ ଇକ୍ୱିପମେଣ୍ଟ ମାନେ ବଢ଼ାମା, ମାନେ ବଢ଼ାମି। ଯେତେ ମତେ ଆଉ ଦରକାର, ଯେତେବେଲେ ମୁଇଁ ଆଉ ପୁରା ଏସ୍ଥେଟିକ୍ ବା ବଡି ବନାବାର ଅଛେ ମତେ, ଏସ୍ଥେଟିକ୍ ବା ବଡି ବନାମି, ହେତିଲେ ମୁଇଁ ଇକ୍ୱିପମେଣ୍ଟ ମାନେ ଆହୁରି ଏଡ୍ କରମି। ତ ପହେଲା ତମେ ୱାର୍କଆଉଟ୍ କରୁଛ, ତ ପହେଲା ବେଲେ ତମେ ୱାର୍କଆଉଟ୍ ଷ୍ଟାର୍ଟ କରୁଛ, ତ ମୋର୍ ହିସାବେ ତମେ ପହେଲା ହାଲକା ହପ୍ତେରେ କମ୍ ସେ କମ୍ 2ରୁ 3 ଦିନ ରନିଂ କର। ଆଉ ଯେତେ ତମେ କାର୍ଡ଼ିଓ କରୁଛ, ହେତ୍କି ଭଲ୍, ତମର୍ ବ୍ଲଡ୍ ସର୍କୁଲେସନ୍ଟା ଭଲ୍ ରହେବା, ତମର୍ ଦେହ ଫିଟ୍ ରହେବା। ଆଉ ରହେଲା ଆମର୍ ପହେଲା ପହେଲା କରୁଛ ବେଲେ ତମେ ପୁଷଅପ୍ କର, ପୁଲ୍ ଅପ୍ କର, ଆଉ ସ୍କ୍ୱାଟ୍। ଆଉ ବାଇସେପ୍ ଲାଗି ସିମ୍ପଲ୍ ତମେ ଡମ୍ବଲ୍ ୟୁଜ୍ କରିପାରୁଛ ତ ଭେରି ଗୁଡ୍। ଆଣ୍ଡ ଡମ୍ବଲ୍ ହେତ୍କି ବି ଆମର୍ ମେହେଙ୍ଗା ନାଇନ, ହେତେ ଏକ୍ସପେନ୍ସିଭ୍ ନାଇନ। 500ରେ ତମେ ସିମ୍ପଲ୍ 5-5 କେଜି ଦୁଇଟା ଡମ୍ବଲ୍ ଅନଲାଇନ୍ରେ ମିଲି ଯାଉଛେ ଆଜକାଲ୍। ତ ଦୁଇଟା ଡମ୍ବଲ୍ ରଖ, ଆଉ ପୁଲ୍ ଅପ୍ ଆଉ ପୁଷଅପ୍। ମାନେ ତମର୍ ବଡିର ବିଗ୍ ମସଲ୍ ଅଛେ ତମର୍ ଚେଷ୍ଟ, ବ୍ୟାକ୍ ଆଉ ଲେଗ୍। ତ ଲେଗ୍ ଲାଗି ସିମ୍ପଲ୍ ତମେ କର ସ୍କ୍ୱାଟ୍, ତାର୍ ବ୍ୟାକ୍ ଲାଗି ହେଲା ପୁଲ୍ ଅପ୍, ଆଉ ବାଇସେପ୍ ବି କରୁଛ ନା, ତମର୍ ଚିନ୍ ଅପ୍ରେ ହେଇଯିବା ଆରାମସେ ପୁରା। ଆଉ ଚେଷ୍ଟ ଲାଗି ସିମ୍ପଲ୍ ପୁଷଅପ୍, ମାନେ ପୁଷଅପ୍ ବି ତିନ୍ ଚାର୍ ପ୍ରକାର ରହୁଛେ, ଆମର ରହୁଛେ କେ ଟାଇପ୍ର, ଯେନ୍ତା କି ହେଲା incline push-up, decline push-up, diamond push-up, wide grip, close grip, ଇ ପୁଷଅପ୍ ମାନେ ଷ୍ଟାର୍ଟ କର। ଯଦି ପହେଲା ବେଲେ ତମେ ୱାର୍କଆଉଟ୍ ଷ୍ଟାର୍ଟ କରୁଛ, ତ ସିମ୍ପଲ୍ ଇ କିଛି କମ୍, ମାନେ ଇ କିଛି ହାଲକା ୱାର୍କଆଉଟ୍ ଷ୍ଟାର୍ଟ କର, ମାନେ ବଡି ୱେଟ୍ରେ ୱାର୍କଆଉଟ୍ କର। ଲେଟ୍ସ ମିଲମା ଆଉ ଗୋଟେ କିଛି ଏନ୍ତା ୱାର୍କଆଉଟ୍ ଭିଡ଼ିଓରେ।